କାଁ ଖରାପ କଥା ଲେଖା ହେଇଥିଲା? ନାଇଁ ଚିରମି କାଁ? ହେନ୍ତା ନାଇଁ ସେ ଗୋ ମାମୁ। ହଁ। ମିତା ମାରସାତ ବଏଲି। ହଁ। ନାହେଲେ ଆରୁ ପୁରା ଟିକେ ଚିରି ଦେଇଥି, ଜାନିଛ କି ନାଇଁ? ଯେ କାଁ ବୋଲି ଲେଖା ହେଇଥିଲା ଯେ? କାଁ ବୋଲି ଲେଖା ହେଇଥିଲା ଜାନିଛ? କହ ତ। ହେ ପିଲା ତ ମତେ ମାଇଁ ବଲବେ। ହଁ। କାଁ ବୋଲି ଲେଖିଥିଲେ ଜାନିଛ? କାଁ ବୋଲି? ମାଇଁ ଗୋ, ହଁ। ମୁଇଁ ତମକୁ ଭଲ୍ ପାଉଛେଁ। ହଁ। ଆର୍ I love you ବୋଲି ଲେଖିଥିଲେ ଜାନିଛ? I love you ବଦଲେ କାଁଟା ହେଲା? ବୋଇଲେ? ତୁମେ ବି ଆରେ ପଟେ ଲେଖିଦେଇଛ। କାଁ ବୋଲି କରି? ଭଞ୍ଜା ଗୋ। ଆଗୋ ଭଞ୍ଜା। Same to you. ଏ ଭାଇ, କାଇଁ ଜାନିଛ ନା ବା? ହଁ, କରମୁ। ଯାହା ହେଲାନ ହେଲାନ, ଆର୍ ଯ ଫିରି ଯ ନ। ନାଇଁ ଭାଇ, ନାଇଁ, ଯାହା ପିଲାନେ ମୁଇଁ ଆଜି କାଁ ବୋଲି ଦେଖେଇ ହେମି କହ ତ? ନାଇଁ ଲୋ, ନାଇଁ ହେଇପାରେ ମକରା, ଆର୍ ଯ ଫିରି ଯ ନ। ଦେଖ, ଶାଶ ନନ୍ଦର ଘର। ହଁ। ମୁଇଁ କାଁ ବୋଲି ମୁହଁ ଦେଖାମି? ହଁ। ମୋର ବଂଶ ଜାନଲେ କାଁ ବୋଲବେ ମତେ କହ ତ? କାଁ ବୋଲବେ? ତାର ମକର ଆଏଲା ଯେ ତାର ମକର ଠାନେ ଗଲା ବୋଲବେ। ଏ ଭାଇ, କାଇଁ ଏତେ ଜାନଛ ତମେ, ଫିରି ମାରି କହ ତ। ନାଇଁ ଜାନ। ନାଇଁ ଯ। ନାଇଁ ଯ। ଯ ଫିରି ଯ ତୁମେ। ନାଇଁ ଯ। କାଁ ହେଲା ଯେ ନାଇଁ ଯ? ନାଇଁ ଜାନ। ଆଗ ମନ ପାଖେ ଅଛେ, ହେ, ଆର ନାଇଁ ଯା, ନାଇଁ ଯା। ନାଇଁ, ନାଇଁ ଯ। ନାଇଁ ଯା। ଯ ଫିରି ଯ ନ। ନାଇଁ ଯ। ଭଲ୍ ନାଇଁ ସେ। ଭଲ୍ ନାଇଁ। ନାଇଁ ଯିବ କି କହ ତ? ନାଇଁ ଯା। ନାଇଁ ଯ। ନାଇଁ ଯା। ଏ ମା ରାଧିକା ବଇଲ ପଲାରେ ଦୂତୀ, ଦେଖି ତୋର ଗୀତି ଲାଗଇ ଭୀତି। ଆର୍ ପର ପିରତି ଅଟେ ବିଷ ପରି। ଆର୍ ପର ପିରତି ଅଟେ ବିଷ ପରି। ଆର୍ ପର ପ୍ରୀତି କରି ଅହଲ୍ୟା ନାରୀ ବଲି ଗଇଲା ପାଷାଣ। ସେ ତ ରଖିଗଲା କଥା ଗଇଲା ପତିକା ଦୂତିକା ଲୋ ଦୂତିକା। ମୋଟି ପର ପିରତି ବିଷ ମରି ଏ ଦୂତିକା। ଆର୍ ସ୍ୱାମୀର ଆତ୍ମା କେନେ କରବୁ ନା। ଓଇ, କାଇ? ମୋର୍ ଘର ତ ମତେ କେଭେ ନିନ୍ଦା କରି ନାଇଁ ପାରେ। ଓଇ ଭାଇ। ସତ ଲୋ। ହେନ୍ତା ନାଇଁ ସେ, ମକର ଲୋ, ନିଜର ସ୍ୱାମୀକେ ଏନ୍ତା ଅପମାନ ମାନେ ଦେଲେ, ନିଜର ସ୍ୱାମୀର ଆତ୍ମାକେ ଉଣା କଲେ କି ମନକେ ଉଣା କଲେ କାଣା ହେସି ଜାନିଛ? ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା ରେ ଶୁନ୍ ଦୂତୀ ନବୀନା। ତୋତେ କରୁଛେ ବାରମ୍ବାର ମନା। ତୋତେ କରୁଛେ ବାରମ୍ବାର ମନା ରେ ଶୁନ୍ ଦୂତୀ ନବୀନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା ରେ ଶୁନ୍ ଦୂତୀ ନବୀନା। ନିଜର ସ୍ୱାମୀ ଥାଇ କରି ଅଲଗା ପୁରୁଷ ସାଙ୍ଗେ ସମ୍ପର୍କ ରଖଲେ କାଣା ହେସି ଜାନିଛ? କାଣା ହେସି କହ ତ? କହେମି। ଆର୍ ପତି ଛାଡ଼ି ପର ପୁରୁଷ ଯେ କରେ ତା ନରକେ ବାସ ଲୋ, ଯେ କରେ ତା ନରକେ ବାସ। ଆର୍ ନାରୀ ଜନ୍ମ କଲା ସଂସାର, ନାରୀ ସବୁ ଘରେ ସୁନ୍ଦର ଲୋ, ନାରୀ ଥିଲେ ଘରେ ସୁନ୍ଦର। ଆର୍ ପତି ଛାଡ଼ି ପର ପୁରୁଷ ଯେ କରେ ତା ନରକେ ବାସ ଲୋ, ଯେ କରେ ତା ନରକେ ବାସ। ଆର୍ ନାରୀ ଜନ୍ମ କଲା ସଂସାର, ନାରୀ ସବୁ ଘରେ ସୁନ୍ଦର ଲୋ, ନାରୀ ଥିଲେ ଘରେ ସୁନ୍ଦର। ଆର୍ ସଂସାର ନାଇଁ ଚଲେ ନାରୀର ବିନା। ହଏ କାଇ? ଆର୍ ସଂସାର ନାଇଁ ଚଲେ ନାରୀର ବିନା ରେ ଶୁନ୍ ଦୂତୀ ନବୀନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା ରେ ଶୁନ୍ ଦୂତୀ ନବୀନା। ଆର୍ ଦିନେ କେନ୍ତା ହେଇଥିଲା ଜାନିଛ? ଇ ନାରୀ ଯଦି ଚାହିଁଲେ କାଣା କରି ପାରସି, ନାରୀ ଜନ୍ମ ଜାନିଛ? ଆର୍ ଚାହିଁଲେ ନାରୀର ମନ କ୍ଷଣକେ ସଂସାର ଚୂନ ଲୋ, କ୍ଷଣକେ ସଂସାର ଚୂନ। ଆର୍ ଚାହିଁଲେ ନାରୀର ମନ କ୍ଷଣକେ ସଂସାର ଚୂନ ଲୋ, କ୍ଷଣକେ ସଂସାର ଚୂନ। ଆର୍ ନାରୀ ଲାଗି ଲଙ୍କା ହେଲା ଚୁନା। ଆର୍ ନାରୀ ଲାଗି ଲଙ୍କା ହେଲା ଚୁନାରେ ଶୁନ୍ ଦୁର୍ଦିନ ବିନା। ଆର୍ ସ୍ୱାମୀ ଆତ୍ମାକେ ନାଇଁ କରବୁ ନାରେ ଶୁନ୍ ଦୁର୍ଦିନ ବିନା। ଆର୍ ଦିନେ କେନ୍ତା ହେଇଥିଲା ଜାନିଛ? କେନ୍ତା ହେଇଥିଲା? କହେମି ତ। ଆର୍ ଅନୁସୟାର ସତୀପଣ ଦେଖିବୁ ଟି ରାମାୟଣ ଲୋ, ଦେଖିଛୁ କି ରାମାୟଣ? ଆର୍ ଅନୁସୟାର ସତୀପଣ ଦେଖିବୁ ଟି ରାମାୟଣ ଲୋ, ଦେଖିଛୁ କି ରାମାୟଣ? ମକରଲୁ, ଦିନେ କେନ୍ତା ହେଇଥିଲା ଜାନିଛ? ବ୍ରହ୍ମା, ବିଷ୍ଣୁ ଏବଂ ମହେଶ୍ୱର ଗଲେ। ମନ ଧ୍ୟାନ ଦେଇକରି କଥାକେ ଶୁଣୁଥ। ବ୍ରହ୍ମା, ବିଷ୍ଣୁ, ମହେଶ୍ୱର ଗଲେ, ଆଉ ଅନୁସୟା ସତୀଙ୍କୁ ବଏଲେ, ଗୋ ମାମୁ, ଆଚ୍ଛା। ତମେ ଆମକୁ ଉଲଗ୍ନ ହେଇଦିଅ, ଉଲଗ୍ନ ହେଇଦିଅ ଆର୍ କ୍ଷୀର ପାନ ଆମକୁ ଦିଅ ଯେ ଆମେ ତମର କ୍ଷୀର ପାନ ସ୍ତନ ପାନ କର୍ମୁ ବଏଲେ। ସେ ଟାଇମରେ ଅନୁସୟା ସତୀଙ୍କର ବୁଦ୍ଧି ବନା ହେଇଗଲା, କାଁ କର୍ମି ବଏଲେ। ତାପରେ ସେମାନେ ସେଇ ବ୍ରହ୍ମା, ବିଷ୍ଣୁ ଏବଂ ମହେଶ୍ୱରଙ୍କୁ ଛୋଟ ଛୋଟ ବାଳକ ରୂପରେ ଧାରଣ କରେଇଦେଲେ କିମ୍ବା ବାଳକ ରୂପ କରେଇଦେଲେ, ସେମାନେ ଉଲଗ୍ନ ହେଇଥିଲେ କିମ୍ବା ମା ଅବସ୍ଥାରେ ତାଙ୍କୁ କ୍ଷୀର ପାନ କରେଇଥିଲେ। ସେନେ ବ୍ରହ୍ମା, ବିଷ୍ଣୁ, ଶିବଙ୍କର ତାଙ୍କର ଶକ୍ତି ବି କାମ ନାଇଁ ଦେଇଥିଲା ଅନୁସୟା ସତୀଙ୍କର ପାଖେ। ହେନ୍ତା ଇ ନାରୀ ଯଦି ଚାହ୍ସି କାଣା କରି ପାରସି ଜାନିଛ? ଆର୍ ଅନୁସୟା ସତୀପଣ ଆର୍ ଦେଖିବୁ ଟି ରାମାୟଣ ଲୋ, ଦେଖିଛୁ କି ରାମାୟଣ? ଆର୍ ଅନୁସୟା ସତୀପଣ ଦେଖିବୁ ଟି ରାମାୟଣ ଲୋ, ଦେଖିବୁ ଟି ରାମାୟଣ। ଆର୍ ବ୍ରହ୍ମା, ବିଷ୍ଣୁ, ଶିବ ହେଲେ ବନା। ଆର୍ ବ୍ରହ୍ମା, ବିଷ୍ଣୁ, ଶିବ ହେଲେ ବନାରେ ଶୁନ୍ ଦୁର୍ଦିନ ବିନା। ଆର୍ ତତେ କରୁଛେ ବାରମ୍ବାର ମନାରେ ଶୁନ୍ ଦୁର୍ଦିନ ବିନା। ଆର୍ ଦିନେ କେନ୍ତା ହେଇଥିଲା ଜାନିଛ? ମକରଲି, ମୋର୍ ସତୀତ୍ୱକେ ତମେ ନଷ୍ଟ କରବାର୍ ଲାଗି କାଁ ଲାଗି ଚାହୁଁଛ? ହେନ୍ତା ବୋଲୁଛ? ମୁଇଁ ଗୁଟେ ବିବାହିତା ନାରୀ ମକର। ଆର୍ ଗୁଟେ କଥା, ଆର୍ ନାଇଁ ଭାଙ୍ଗ ମୋର୍ ସତୀପଣ, କହୁଛି ରେ ଦୂତୀ ଶୁଣ ଲୋ, କହୁଛି କୁଟୁଣୀ ଶୁଣ। ଆର୍ ନାଇଁ ଭାଙ୍ଗ ମୋର୍ ସତୀପଣ, କହୁଛି ରେ ଦୂତୀ ଶୁଣ ଲୋ, କହୁଛୁ ରେ ଦୂତୀ ଶୁଣ। ଆର୍ ଥିଲା ଏକ ମହାସତୀ, 7 ଦିନ 7 ରାତି ଲୋ, 7 ଦିନ 7 ରାତି। ଆରେ ଏକ ରାତି କରିଥିଲା ସିନା, ଆରେ ଏକ ଦିନ କରିଥିଲା ସିନା ରେ ଶୁନ୍ ଦୁର୍ଦିନ ବିନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ନା ରେ ଶୁନ୍ ଦୁର୍ଦିନ ବିନା। ହେନ୍ତା ନାଇଁ ସେ ମକର, ଇ ନାରୀ ଯଦି ଚାହେଁସି, ସେ ଗୁଟେ ଘର ସଂସାରକେ ବୁଡ଼େଇ ବି ପାରସି, ଆର୍ ଉପକେଇ ବି ପାରସି, ଜାନଛ କି ନାଇଁ? ଏ ମକର, ଇଥର ମୁଇଁ ଚାହିଁନି ଜାନେ କା, ମୋର୍ ଘର ତ ଆବଣ୍ଡି ଚଲୁଛେ ଲୋ। କେନ୍ତା କଥା ଚାହିଁଲ ଯେ? କେନ୍ତା କଥା ଚାହିଁଲି? ମୋର୍ ମଉସାକେ ତୁଇ ଆବଣ୍ଡି ପିଉଥା, ଖାଉଥା, କିନ୍ଦରୁଥା, ମୁଇଁ ଯେ ଇନକେ ସେନକେ ଯାଇକରି ଖାଲି କମାନି କରସି, 6 ମାସ ଲେଖାନ୍ କମାସି ବୋଲେ ଯେ କମାନି ନାଇଁ କା, ଆବଣ୍ଡି ଚଲୁଛେ। ଇ କୁଟନୀ କାମ କରି କରି। ଭୂତି କରି କରି ଲୋ। ଭୂତି କରୁଛ? ହଁ। ଇଟା ସେ ଭୂତି କରି ମନିକେ ଆଇଛ? ରାତି ଡ୍ୟୁଟି। ରାତି ଡ୍ୟୁଟି, ନାଇଟ୍ ଡ୍ୟୁଟି। ହଁ। ଶୁଣ ଗୋ, ପାଣି ଖାଇ କଥା, ହେନ୍ତା ନାଇଁ ସେ। ହଁ। କୁଟନୀ କାମ କରି କରି, ହଁ। କିମ୍ବା ନିଜର ସ୍ୱାମୀର ଆତ୍ମାକେ ଉଣା କରି କରି, ହଁ। କେନ୍ତା ଚଳନ କରି କରି ନାଇଁ ସେ, ହଁ। ହେନ୍ତା ନାଇଁ ସେ ମକର। କେନ୍ତା? ଇ ନାରୀ ଯେତେବେଲେ ଅସତୀ ହେଇଯାଏସି, କାଣା ହେଇଯାଏସି ଜାନିଛ? କାଣା ହେସି? ଆର୍ ନାରୀ ଯେବେ ହେବ ଅସତୀ, ରସାତଳ ହେବ ଧରିତ୍ରୀ ଲୋ, ରସାତଳ ହେବ ଧରିତ୍ରୀ। ଆର୍ ନାରୀ ଯେବେ ହେବ ଅସତୀ, ରସାତଳ ହେବ ଧରିତ୍ରୀ ଲୋ, ରସାତଳ ହେବ ଧରିତ୍ରୀ। ଆର୍ ମୂର୍ଖ ବିପିନର ଏ ରଚନା, ଆର୍ ମୂର୍ଖ ବିପିନର ଏ ରଚନାରେ ଶୁନ୍ ଦୂତୀ ନବୀନା। ଆର୍ ତତେ କରୁଛେ ବାରମ୍ବାର ମନା, ଓଇ କାଇ ତତେ କରୁଛେ ବାରମ୍ବାର ମନାରେ ଶୁନ୍ ଦୂତୀ ନବୀନା। ଆର୍ ସ୍ୱାମୀର ଆତ୍ମାକେ ନାଇଁ କରବୁ ଉଣାରେ ଶୁନ୍ ଦୂତୀ ନବୀନା। ମୋର୍ ନିଶ୍ୱାସ ପଡ଼ବା, ମତେ ଏନ୍ତା କଟୁ କଥା ଯେନ୍ କହୁଛ। ଜାନିଛ ତ, ଯେ ଯିବ କି ନାଇଁ ଯୋ ସତ? ନାଇଁ ଜମାଏ। ଦେଖ ଭାଇ, ଏତେ ପ୍ରକାର ବୁଝଉଛେ ତମକୁ, ଇଟା ଶିର ଲକ୍ଷ୍ମୀ ଗୁଡ଼ା ଠେଲଉଛ, ଆଜ୍ ନି ହେଲେ କାଲ୍ ପସ୍ତାବ, ଦୂତୀର କଥା ମନେ ହେତା ବନା ଗୋ ମାମୁ। ହେଲେ ଯାଇଥିଲେ ଭଲ ହେଇଥାନ୍ତା। ନାଇଁ ହେଇପାରେ ଆର୍ ଯ ଫିରି ଜନ। ନାଇଁ ଯ ତ? ନାଇଁ ସେ। ମାମୁ, ନାଇଁ ପଦକେ ବ୍ରହ୍ମା ସରିଣୀ ଆମେ ବୁଝାଲେ ଆର୍ କେନେ ବୁଝବେ ଗୋ? କାନ୍ ନା ଦୁସରା, ଟାଇମ୍ ବି ହଉଛେ ଦୁସରା। ଚାଲ୍ ଯିମା ଚାଲ୍। ହେନ୍ତା ହେଲେ ମକର ମୁଇଁ ଯାଉଛେଁ। ଯ, ଯ, ଆର୍ ସେ ବାବୁ ଘରକୁ ବୋଲବ କି ତୁମର ମାଇ ପରେ ନାଇଁ ଆସି ପାରନ ଗୋ ବାବୁ, ଆର୍ ତାପରେ ନିଜେ ଯେ ବୋଲବ। ଏ ମା, ବାବୁ ଆଇବେ? ଆଜକା କେ କାଲକା? ଆଜି ଆସବେ, ହେଲେ ମତେ ତ ମାଇ ବୋଲବେ। ହଁ। ଆର୍ କେନ୍ତା କରି ଏନ୍ତା କଥା ମାନେ କହିଲେ ଯେ ନାଇଁ କା? ହଁ। ଆସଲେ ଦେଖବ ନା ଦୁହି କାନକେ ଧରମି ଆର୍ ପଚାମି ନା ପୁରା। ଏ, ନାଇଁ ପଚାବ, କଞ୍ଚା ରଖିଥିବ 4 ଦିନ, ବୟସ ଯିବା ନା। ଚାଲ ଯିମା ଚାଲ। ଯା ଛକିନି। ଆଲୋ ଦୂତୀ କା ବଇଲା ଯାଉଛି ମହେ, ମୋର ବଲ ସଜନେ ମାନିଲ ନାହିଁ। ଏ ମା ଶୁଣି ରାଧିକା ନ ଦେଲେ ଉତ୍ତର। ଏ ଗଲା ବାଟ କତ ମନୁ ଟାକର ମାଗିଛି ବା ବୁଢ଼ା ଗୁଡ଼ାର। ହଇ ଖାଇ। ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଆଗୋ ଦୂତୀ ପରବେଶ କୃଷ୍ଣ ପାଶର। ଆହେ ଦେଖିଣ ଯଶୋଦା ସୁତ, ଆଗୋ ପଚାରିଲ ସୈକ କି ବୋଇଲେ ରାଇ ଦୂତୀକେ ଗୋ। ସଖୀରେ କିସ ଦେଲେ ସମାଚାର? ବାବା। ଦୂତୀ, କାଇ ଯେ ମୋର୍ ମାଇକେ ଦିଅ। ଆଦେ ଧର, କେନେ ଧରବ? ମତେ କହିଛନ୍। ହଁ, ହଁ। ଆଇବେ ବୋଲି। ହଁ, ହେଲେ ଠେଙ୍ଗା ଦେଖିକିରି ଯିବ। ବୋଇଲେ? ହଁ ଗୋ, ଦେଖି ଚାହିଁ ତାକର ଗୋପ। ଓହୋ, ଗୋପପୁରେ। ହଁ, ହଁ। କେ ସନି ପନ୍ ହେନ୍ତା ଗଲି ଯିମି ମୁଇଁ ଦେଖୁନ୍। ହେନ୍ତା ତ। ହଁ, ଯ। ଆଗୋ ଦୂତୀ ଚଲିଲେ ନିଜ ସଦନ। ମୁଁ ଯିବି ଏବେ ରାଧା ଭୁବନ। ଆହେ ଦୂତୀ କାମୁଖରୁ ଶୁଣିଣ ପ୍ରଭୁ ପ୍ରିୟମୋହନ। ଆହା ବିଚାର କରନ୍ତି ମନେ ପ୍ରଭୁ ସେ ନାରାୟଣ। ଆହା ଧୀରେ ଧୀରେ ରାଧାପୁରକୁ ହରି କଲେ ଗମନ। ସିଂହ ଦ୍ୱାରେ ପ୍ରବେଶ ହେଲେ ପ୍ରଭୁ ମନମୋହନ। ଆହା ଉଠ ଉଠ ରାଧେ ଉଠ ଗୋ ମୋର ଜୀବର ଜୀବନ। କାମ ଆତୁରେ ଡାକୁଛେ ଗୋ ମୁଇଁ ମନମୋହନ। ଆଗୋ ତୁ ଜୀବ ହେଲେ ମାଇଁ ଗୋ ମୁଇଁ ଅଟେ ପରମ। ଆମେ ଦୁଇ ଜଣ ମାଇଁ ଗୋ ନୁହେଁ ଗୋ ଆନ ଭିନ। ଆଚ୍ଛା! ଆଗୋ ତୁଇ ପୁଷ୍ପ ହେଲେ ରାଧେ ଗୋ ମୁଇଁ ଅଟେ ତୋର ବନ। ଆଗୋ ତୁଇ ଜଳ ହେଲେ ରାଧେ ଗୋ ମୁଇଁ ହେମି ତୋ ମୀନ। ଆହା ଚିହ୍ନ ଚିହ୍ନ ମତେ ଚିହ୍ନ ଗୋ ଯଶୋଦା କୁମନ। ମୋ ନାମ କୃଷ୍ଣ ଗୋ ରାଧିକା, ମୋ ନାମ କୃଷ୍ଣ ଗୋ ରାଧିକା, ଉଠ ଉଠ ବହନ। ରାଧା ରାଧା ବୋଲି ଡାକନ୍ତି ଧୀରେ। ଆର୍ କେତେ ନିଦ୍ରା ଯାଉ ଗୋ ଉଠ ସତରେ। ଆଗୋ ବହନ କବାଟ ଦିଅ ଫିଟାଇ। ଆଗୋ ବହନ କବାଟ ଦିଅ ଫିଟାଇ। ଆଗୋ ତୋତେ ଆଶା କରି ଆସିଛି ମୁଇଁ ଗୋ, ଅନଙ୍ଗ ଦଉଛି ମତେ। ଆଗୋ ତୋତେ ଆଶା କରି ଆସିଛି ମୁଇଁ ଗୋ, ମାଇଁ ଅନଙ୍ଗ ଦଉଛି ମତେ। ଆଗୋ ଆଲିଙ୍ଗିନ ମାରି ଗୋ ଦେଇ ବ୍ରଜେଶ୍ୱରୀ। ମତେ ଆଲିଙ୍ଗିନ ମାରି ଗୋ ଘା ଦେଇ ବ୍ରଜେଶ୍ୱରୀ। କିଶୋରୀ ଗୋ ମୋର ରାଧା ମାଇଁ, ସୁନା ମୁଇଁ ରେ ମୋର ଚାନ୍ଦ ମୁଇଁ, ତୋର ପଲଙ୍କୁ ଉଠ ତୁରିତେ। ସଜନୀ ଗୋ ରାଧା ମାଇଁ ରେ ମୋର ସୁନା ମୁଇଁ ଗୋ ମୋର ଚାନ୍ଦ ମୁଇଁ ରେ, ତୋର ପଲଙ୍କୁ ଉଠ ତୁରିତେ। ବାବୁରେ, ତାହେଲେ ଉଠାବାକେ ପଡ଼ବା। ଆହା ଯଦନ୍ତ ପଲଙ୍କରେ ନିଦ୍ରା ଖଣ୍ଡିକ ଭାଙ୍ଗଳ କିଶୋରୀ। ଓ ହରି, ଆର୍ କିଏ ସେ ଡାକୁଛ ମୋ ନାମ ଧରି, ମୋ ନାମ ଧରି? ରାଧେ ଗୋ। କରି ଡାକୁଛି ମାଇ କୁଞ୍ଜ ବିହାରୀ, କୁଞ୍ଜ ବିହାରୀ ଗୋ ମାଇ କୁଞ୍ଜ ବିହାରୀ। ଆର୍ କୁଞ୍ଜ ବିହାରୀ ଯେ ଶ୍ରୀ ଶ୍ରୀ କଂସାରୀ ବାବୁ ଗୋ, ମୋର ଗେହ୍ଲା ରାତ୍ରି ଆସିବେ କିପରି? ନା ନା ରାଧେ ଗୋ, ମୋ ନାମ ଘନଶ୍ୟାମ, ମୋର ନାମ ଘନଶ୍ୟାମ ଗୋ, ମୋର ନାମ ଘନଶ୍ୟାମ। ଆରେ ଘନ ଯେ ଆକାଶ ଚିହ୍ନ ବାବୁ ଗୋ, ମୋ ରାଜା ଖୋଜି ଯେ ସ୍ୱର୍ଗ ଭୁବନ। ରାଧା ଗୋ, ମୋର ସେ ଗୋ କଳା ପୁଷ୍ପ ଚୁମ୍ବା ହାୱର ନେଇ ପୁଷ୍ପ ଗୋ ଚୁମିବି ତୋର। ଯା ଯା ରେ। ଆରେ ବୁଢ଼ା ମୋହନିଆ ଲଗା ଭ୍ରମର। ଆରେ ଯା ଖୋଜି ଯା ପଦ୍ମବନର, ପଦ୍ମବନର। ରାଧା ଗୋ, ମୋ ନାମ କଂସାରୀ ଗୋ ମାଇ, ମୋର ନାମଟି କଂସାରୀ। ମୋର ନାମ ଗୋ କଂସାରୀ। ଏ ମା ରାଧିକା ବଇଲେ କାହିଁରେ ଚୋର, ଆରେ ପର ଘରେ ପଶୁ ନିଶା ରାତ୍ରର। ଆର୍ ମରଣକୁ ଭୟ ନାଇଁ କି ଚିତ୍ତେ। ଆର୍ ବିଡ଼ମ୍ବନା ବାକ୍ୟ କହୁଛୁ କେତେ ରେ, ଆର୍ ପଲା ଯା ବହନ ହୋଇ। ଆର୍ ଜାଣିଲେ ନଣନ୍ଦ ତୋର ପାଞ୍ଚିବେ ଟି ମନ୍ଦ। ଆର୍ ନଣନ୍ଦେ ରେ, ସେ ମୋ ସଙ୍ଗତରେ ଛନ୍ତି ଶୋଇ। ଆଗୋ ଶ୍ରୀକୃଷ୍ଣ ବଳନ୍ତି ଚୋର ନୁହଁ କି, ନନ୍ଦ ଯଶୋଦାଙ୍କର ତନୟ ମୁହିଁ। ଆଗୋ ତ ନଣନ୍ଦକୁ ଭୟ ନାଇଁ କର ମନେ। ଆଗୋ ତୋର ନଣନ୍ଦକୁ ଭୟ ନାଇଁ କର ମନେ। ନିଦ୍ରା ଘଟି ଅଛି ତିନି ଭୁବନେ ଗୋ ଗୋପନ ନାରୀ ଯେତେ। ଆର୍ ଦୂତୀକୁ ଛାଡ଼ିନ ସର୍ବ ଯାତନା ରାଧିକେ ଗୋ ରାଧିକେ। ମାଇ ଗୋ କୀଟ ପତଙ୍ଗ ସହିତେ ଗୋ ରାଧିକେ। ନନୀ ଲୋ। କଲିଲା। କିଏ ଆସିକରି ମାଇ ମାଇ ବୋଲି ଡାକୁଛନ୍? ଆର୍ ଜନ୍ ଆଇଥିଲେ ବୋଲି ତାକର୍ ନାଁ କାଁ ଟିକେ ପଚରିକରି ଆଇବ। ସତେ କେଁ? ହଁ। ଦେଖୁଥିବ, ଚୋର ବାଘ ଥରେ ବି ହେଇଥିସନ୍, ହରକ କରି ଧରି ପକାବେ। କିଛି ନାଇଁ, ଯ ମୁଇଁ ଦେଖୁଛେଁ, ଯ ପଚରିକରି ଆଇବ ଯ। ତେଣା ଗୋ ବାବୁ। ଓ। ତମେ କେନ୍ ଅଛ ପିଲା? ତମର ନାଁ କାଣା ଗୋ? ମୋର ନାଁ ହଉଛେ କୃଷ୍ଣଚନ୍ଦ୍ର। ସତେ କେଁ? ମୁଇଁ ଗୋପପୁରରୁ ଆଇଛେଁ। ହେନ୍ତା କେଁ? ହଁ, ହଁ। ହେ ବହୁ। କାଁ ବୋଇଲେ ଲୋ? ଆଲୋ, ସେମାନେ ପରେ ଗୋପପୁର କୃଷ୍ଣଚନ୍ଦ୍ର ଭଗବାନ ପରେ ଆସିଛନ୍। କୃଷ୍ଣଚନ୍ଦ୍ର ଭଗବାନ ଆଇଛନ୍? ହଁ। ହେନ୍ତା ହେଲେ ଆମେ ଗୁଟେ କଥାଟେ ପଚରାମା, କହିପାରବେ କାଁ? ଯ ତ ବୋଲି ପଚରିକରି ଆଇବ। ବାବୁ ଗୋ। ଓ, ଓ। ତମକୁ ମୋର ବହୁ ବିଶ୍ୱାସ ନାଇଁ କରବାର କେଁ? ହଁ। ଗୁଟେ କଥାଟେ ପଚରାଉ ବୋଲୁଛନ୍। ଠିକ ଅଛେ, ପଚର। ନା, କହିପାରବ? ହଁ, ହଁ, ପଚର। ସତେ, ହେ ବହୁ। କାଁ ବୋଇଲେ ଲୋ? କହିପାରୁ ବୋଲୁଛନ୍ ଲୋ। କହିପାରୁ ବୋଲୁଛନ୍? ହଁ। ପଚରାମା ତାହେଲେ ନାଇଁ କାଁ? ହଁ। ସତେ ପଚରାମା। ହଁ। ହେନ୍ତା କେଁ? ହଁ, ହଁ। ହେ ମୋର ଭାବର ଭୋଲା। ଆର୍ ଚକା ଡୋଲା। ଆର୍ ମନ୍ଦର ଧର ହରି ନନ୍ଦ ବଳା। ପଚରାମା ନାଇଁ କାଁ? ଏ ମୋର ଭାବର ଭୋଲା, ଚକା ଡୋଲା, ମନ୍ଦର ଧର ହରି ନନ୍ଦ ବଳା। ଏ ମୋର ଭାବର ଭୋଲା, ଚକା ଡୋଲା, ମନ୍ଦର ଧର ହରି ନନ୍ଦ ବଳା। ମୁଁ ଜ୍ଞାନ ଭିକାରୀ କରୁଛି ଗୁହାରି। ମୁଁ ଜ୍ଞାନ ଭିକାରୀ, କରୁଛି ଗୁହାରି, ଦିଅ ଦିଅ ଜ୍ଞାନ ଚାବି ମା। ହେ ମୋର ଭାବର ଗୋଲା, ଚକା ଡୋଲା, ମନ୍ଦର ଘର ହରି ନନ୍ଦ ବୋଲା। ହେ ମୋର ଭାବର ଗୋଲା, ଚକା ଡୋଲା, ମନ୍ଦର ଘର ହରି ନନ୍ଦ ବୋଲା। ବାବୁ ଗୋ, ଆର୍ ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ଯେବେ ତୁମ ନାମ ଅଟେ କୃଷ୍ଣ, କହ କିଏ କିଏ ସେ ପଞ୍ଚକୃଷ୍ଣ? ସେହି ପଞ୍ଚକୃଷ୍ଣ କାହିଁ ବାସସ୍ଥାନ? ସେହି ପଞ୍ଚକୃଷ୍ଣ କାହିଁ ବାସସ୍ଥାନ? ପ୍ରଥମେ ବିପିନ ପଚାରିଲା। ହେ ମୋର ଭାବର ଭୋଲା, ମୁକ୍ତ ଡୋଲା, ମନ୍ଦର ଘର ହରି ନନ୍ଦ ବୋଲା। ହେ ମୋର ଭାବର ଭୋଲା, ଚକା ଡୋଲା, ମନ୍ଦର ଘର ହରି ନନ୍ଦ ବୋଲା। ନନିଲେ, ବାବୁ ଘରେ ତମେ କୃଷ୍ଣଚନ୍ଦ୍ର ଭଗବାନ ବୋଲି କହୁଛ। ହେଲେ ସେଇ ପଞ୍ଚକୃଷ୍ଣ କିଏ କିଏ ଯେ ବାବୁ ଘରେ, ବୁଝେଇକି ଟିକେ କହିଦେବେ। ଆର୍ କହ, ଯଦି କୃଷ୍ଣଚନ୍ଦ୍ର ଭଗବାନ ବଏଲେ, ସତେ ଅରିଜିନାଲ କୃଷ୍ଣ ବଏଲେ, ଆର୍ ବି ଫେର୍ ଚାରଟା କୃଷ୍ଣ ଅଛନ୍। ସେ ଚାରଟା କୃଷ୍ଣ ମିଶିକରି ଆର୍ ବି ବାବୁ ଘରକୁ ଧରିକରି ପାଞ୍ଚଟା ଗେଲେ। ହେଲେ ସେ ପଞ୍ଚକୃଷ୍ଣ କିଏ କିଏ ସେ ପାଞ୍ଚଟା ଯେ ବାବୁ ଘରେ ଗୁଟା ଗୁଟା କରି କହିଦେବେ, କହିଲ। ଦେଖେ, ବାବୁ ଗୋ, ମୋର ବହୁତ ଜୋର କଥା ପଚରାଲେ। ହଁ। ଏ କଥା କହ ବୋଇଲେ ବିଶ୍ୱାସ ହେଲା। ତାହେଲେ କହିଦେଲେ ଏଇଟା ତମେ କବାଟଟା ଖୋଲିଦେବ କେଁ? ଏ ବାବୁ, ଖୁଲିଦେମି। ବିଶ୍ୱାସ ଲାଗଲେ ଯାଇ। ବିଶ୍ୱାସ ଲାଗଲେ ପର। ଓ, ବିଶ୍ୱାସ ଲାଗଲେ ଯାଇ। ହଁ। ବାବୁରେ, ତାହେଲେ କହିଦେମା। ଆରେ ଗଜ ଗମନୀ ମୋର ଗେହ୍ଲେଇ ରାନୀ ରେ। ଇଟା ଗଜ ଗମନୀ ନୁହେଁ ସେ, ଗଜ ମେଧେନୀ। ବାବୁରେ, ଆରେ ଗଜ ଗମନୀ ମୋର ଗେହ୍ଲେଇ ରାନୀ, ମତେ କରିଦେ ଘାତର ରଜା। ଏ, ଆପଣ ଜଣେ କଣ? ଏ ମତେ କରିଦେ ଘାତର ରଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ଏ, ଏତ୍କି ବର୍ତ୍ତ। ହଁ, ଇଆଡ଼େ ଆମେ ମୋର ସଖା ମାନେ ବି ଆଇଛୁ, ଅଷ୍ଟ ସଖା। ଆରେ ଗଜ ଗମନୀ ମୋର ଗେହ୍ଲେଇ ରାନୀ ରେ। ଆରେ ଗଜ ଗମନୀ ମୋର ଗେହ୍ଲେଇ ରାନୀ, ମତେ କରିଦେ ଘାତର ରଜା। ଏ ଗୋ ମତେ କରିଦେ ଘାତର ରଜା। ଏ ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। ତୋର କଲି କଥା ଲାଗେ ସୁରୁତାରେ, ତୁଇ ମୋର ଛାତିର କଲଜା। 105 ଜଣ ଗୋ, ଏ ଅଟଇ ପଞ୍ଚ କୃଷ୍ଣ। ଏ ପୃଥ୍ୱୀ ଆପଃ ତେଜଃ ପବନ ଆକାଶ ଏ ପାଞ୍ଚ ଜଣ ଗୋ, ଏ ଅଟଇ ପଞ୍ଚ କୃଷ୍ଣ। ଆଗୋ ଜ୍ଞାନୀ ମାନେ ସିନା ଗୋ ଏ କୃଷ୍ଣଙ୍କୁ ଚିହ୍ନିବେ। ଆଗୋ ଜ୍ଞାନୀ ମାନେ ସିନା ଗୋ ଏ କୃଷ୍ଣଙ୍କୁ ଚିହ୍ନିବେ। ହେ ବାବୁରେ, ଆରେ ପଢ଼ିଲେ ଶୁଣିଲେ ଲାଗ୍ସି ମଜା ରେ। ଆରେ ପଢ଼ିଲେ ଶୁଣିଲେ ଲାଗ୍ସି ମଜା ଗୋ। ଏ ତୋର କଲି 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 କଥା ଲାଗେ ସୁରୁତାରେ ତୁଇ ମୋର୍ ଛାତିର୍ କଲଜା। ବାବୁରେ, ଆଗୋ ସେହି ପଞ୍ଚକୃଷ୍ଣ ଜାଣ ଗୋ, ସର୍ବଭୂତେ ବିଦ୍ୟମାନ ମାଇ, ସର୍ବଭୂତେ ବିଦ୍ୟମାନ। ଏ ସେହି ପଞ୍ଚକୃଷ୍ଣ ଜାଣ, ସର୍ବଭୂତେ ବିଦ୍ୟମାନ ଗୋ, ସର୍ବଭୂତେ ବିଦ୍ୟମାନ। ଆଗୋ ଜ୍ଞାନୀ ମାନେ ସିନା ଗୋ ଏ କୃଷ୍ଣଙ୍କୁ ଚିହ୍ନିବେ। ଆଗୋ ଜ୍ଞାନୀ ମାନେ ସିନା ଗୋ ଏ କୃଷ୍ଣଙ୍କୁ ଚିହ୍ନିବେ। ଏଇଟା ଲେଖିଛେ ବିପିନ ସୁଦାମର ଦାଦା ରେ। ଲେଖିଛେ ବିପିନ ସୁଦାମର ଦାଦା ଗୋ। ଏ ତୋର କଲି କଥା ଲାଗେ ସୁରୁତାରେ ତୁଇ ମୋର୍ ଛାତିର୍ କଲଜା। ଏ ତୋର କଲି କଥା ଲାଗେ ସୁରୁତାରେ ତୁଇ ମୋର୍ ଛାତିର୍ କଲଜା। ବାବୁରେ, ସଖା, ପୃଥିବୀ ଆପଃ ତେଜଃ ବାୟୁ ଆକାଶ। ଇଟା ହେଲା ପଞ୍ଚକୃଷ୍ଣ। ମାଇ ହରକେ କହ, ତମର କଥା ଆମେ କହିଦେନୁ, ଆର୍ କବାଟଟା ଖୋଲି ଦିଅ ବଲ। ନନୀ ଲୋ। ହେଲା କାଁ ବୋଲି କହୁଛନ୍? ହଁ। ଆଁ? ତମକୁ କେନ୍ତା ଲାଗଲା କି? ମତେ କେନ୍ତା ଲାଗଲା? ହଁ। ମତେ ତାକୁ ବିଶ୍ୱାସ ନାଇଁ ଲାଗଲା ଏ ପିଲା ଘରକୁ। ମତେ ବୋଲେ ବିଶ୍ୱାସ ନାଇଁ ଲାଗଲା। କେନ୍ତା କେଁ? ହଁ। ନନୀ ଲୋ। ହଁ। ତାହେଲେ କେନ୍ତା କର୍ମା? ମତେ ଚିନ୍ତା ପଶିଛେ ଲୋ। କେତେବେଲୁ? ଅନେକ ଛଣେ ହେଲା। କେନ୍ତା ଲାଗୁଛେ? ବହୁତ ଲାଗଲା ଲୋ। ସତେ କେଁ? ହଁ। ବାବୁ ଘରେ କେନ୍ କେନ୍ ନା ପଞ୍ଚକୃଷ୍ଣ ବୋଲିକରି ବୁଝଉଛନ୍ ଜାନିଛ? କହିଦେମା ନାଇଁ କେଁ? ହଁ। ହେଟାକେ ଆମର ମନ ନାଇଁ ଗୋ। ଆର୍ ତମେ ଯଅ ଫିରି ଯାଅ ବାବୁ ଘରକୁ କହ। କାଁ ହେଲା ଯେ, କାଁ ହେଲା ଯେ? ଆମେ ଯେନ୍ତା କହିଥିଲୁ ସେଟା କହିଦେନୁ। ତମେ ଜବାବ କହିଥିଲ କବାଟ ଖୋଲିବାର ଲାଗି। ହଁ। ଖୋଲି ଦିଅ। ବୋଲେ ଏଇଟା କହିଦେଲ। ହଁ, ହଁ। ଇଟା ସେ ପଞ୍ଚକୃଷ୍ଣ, ପୃଥ୍ୱୀ ଆପଃ ତେଜଃ ବାୟୁ ଆକାଶ। ହଁ, ହଁ। ହେନ୍ତା ନାଇଁ ସେ, ନନୀ ଲୋ। ହଁ। ଏ ନନୀ। କହିଲା। କହେମା ତାହେଲେ ନାଇଁ କାଁ? ହଁ। ଆର୍ ରାଧା ବୋଲେ ଶୁଣ ନନ୍ଦ ନନ୍ଦନ, ପଞ୍ଚକୃଷ୍ଣ ଏକା ନୁହଇ ଜାଣ। ହଁ, ହଁ। ଆର୍ ପୃଥ୍ୱୀ ଆପଃ ତେଜଃ ବାୟୁ ଆକାଶ। ଆର୍ ପଞ୍ଚଭୂତ ପରି ଶାସ୍ତ୍ରେ ପ୍ରକାଶ ଯେ ଯେବେ କର ବିଶ୍ୱାସ। ହଁ, ହଁ। ଆର୍ ବ୍ରହ୍ମ ନିରୂପଣ ଫିଟାଇ ଦେଖିବ। ଆର୍ ବ୍ରହ୍ମ ନିରୂପଣ ଆର୍ ଫିଟାଇ ଦେଖିବ। ଆର୍ ଲମ୍ପଟରେ ବାବୁ ଗୋ ଅଟଇ ଏହି ରହସ୍ୟ। ଆର୍ ରାଧିକା ବୋଲନ୍ତି, ଆରେ ରେ ଠକ, ଠକି ଠକି କରି କରୁଛୁ ନାଟ। ହଁ। ଆର୍ ସ୍ୱଭାବେ ତୁ ଅଟୁ ଚୋର ଲମ୍ପଟ। ଆର୍ କାହିଁ ଜାଣିବୁ ଶାସ୍ତ୍ର ଜ୍ଞାନ ତର୍କ ଯେ ସତ୍ୟ ଯେବେ ଅଟୁ କୃଷ୍ଣ। ଠିକ ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବେ ବୋଲେ ବୁଝେଇ କରି କହିବେ। ଆର୍ ଠିକ ପଞ୍ଚକୃଷ୍ଣ ବୁଝାଇ କହିବ। ହଁ, ହଁ। ଆଠିକ ପଞ୍ଚକୃଷ୍ଣ ବୁଝାଇ କହିବ। ଆର୍ ଦୀନବନ୍ଧୁ, କୃପାସିନ୍ଧୁ, ଜଗବନ୍ଧୁ ଗୋ, ଆର୍ ଯାଇ ବସିଛି ବିପିନ। ଦୀନବନ୍ଧୁ, କୃପାସିନ୍ଧୁ, ଜଗବନ୍ଧୁ ଗୋ, ଆର୍ ଯାଇ ବସିଛି ବିପିନ। ବାବୁ ଗୋ, ତମର କଥା ଆମର ମନକେ ନାଇଁ ଗୋ ପିଲା। ମନକେ ନାଇଁ। ପୃଥ୍ୱୀ, ଆପ, ତେଜ, ବାୟୁ, ଆକାଶ। ଇଟା ଗୁଟେ ପଞ୍ଚଭୂତ, ଇଟାକେ ଆମକୁ ତମେ ପଞ୍ଚକୃଷ୍ଣ ବୋଲି ଯେନ୍ କହୁଛ, ଇଟା କେଭେ ନା ହେଇପାରେ। ସଠିକ ପଞ୍ଚକୃଷ୍ଣ କେନ୍ତା ଯେ ବୁଝେଇକିରି କହ। ବାବୁରେ, ତାହେଲେ କହିଦେମା। ଆଗୋ ସ୍ୱଭାବେ ତୁ ନାରୀ ତ ଲଜ୍ଜା ନାହିଁ ରେ, ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ଆଗୋ ସ୍ୱଭାବେ ତୁ ନାରୀ ତ ଲଜ୍ଜା ନାହିଁ, ଜ୍ଞାନ କାଣ୍ଡ କଥା ଜାଣିବୁ କାହିଁ? ହଁ। ପର ପୁରୁଷକୁ କର ଆସରା, ହଁ। ବଜାରକୁ ନେଇ ବିକ ପସରା ଗୋ, କଥା କହ ଭାରି ବଡ଼। ଆଗୋ ଗାଳି କଳି ତୁମ ମୁଖେ ପୂରି ଅଛି। ଆଗୋ ଗାଳି କଳି ତୁମ ଗୋ ମୁଖେ ପୂରି ଅଛି। ସଜନୀ ରେ ରାଧା ମାଇ ଆର୍ ସ୍ୱଭାବ ନ ଛାଡ଼ କେଭେ। ସଜନୀ ରେ ରାଧା ମାଇ ଆର୍ ସ୍ୱଭାବ ନ କେଭେ ଛାଡ଼। ବାବୁରେ, ସଖା। ଆର୍ ବି କାଣା ହିଟି ଯିବା ଦେଖ ଆଜି। କାନ ବାରିକିରି ଶୁଣୁଥ। ହଁ, ଶୁଣୁଛୁ, କହ। ଆଗୋ ଶ୍ରୀକୃଷ୍ଣ ବୋଲାନ୍ତି ଶୁଣ ଗୋ ସଖୀ, ଆର୍ ପଞ୍ଚକୃଷ୍ଣ କଥା ଗୋ ଦେବି ବୁଝାଇ। କାକା। ଆଗୋ ଶ୍ରୀକୃଷ୍ଣ ବୋଲାନ୍ତି ଶୁଣ ଗୋ ସଖୀ, ପଞ୍ଚକୃଷ୍ଣ କଥା ଦେବି ବୁଝାଇ। ହଁ। ଆଗୋ ସୁମନ କୁମନ ବିମନ ଅମନ, ଅମନ ମିଶେ ପଞ୍ଚକୃଷ୍ଣ ଯେ ସୁଦାସା ଗ୍ରନ୍ଥରେ ଅଛି। ଆଗୋ ଚନ୍ଦ୍ରମଣି ଦାସ ଗୋ ଯାହା ଲେଖିଅଛି, ସଜନୀ ରେ ସୁନାମୟୀ ଗୋ ମୋର ବିପିନ ପଦ ଯୋଡ଼ିଛି। ସଜନୀ ଗୋ ସୁନାମୟୀ ଆର୍ ବିପିନ ପଦ ଯୋଡ଼ିଛି। ନନୀଲୋ, କେନ୍ତା କେନ୍ତା ଠକି କରି ଆମକୁ ପଳାମୁ ବୋଲି ଭାବୁଛନ୍ ଦେଖ ତ କି? ହଁ ତ। ନାଇଁ କାଁ? ଏଡ଼େ ବଡ଼ ପୁରା ପିଲାମାନେ ମା ଠକୁରଟା। ଏନ୍ତା ନାଇଁ କାଁ? ହଁ। ଆମକୁ ଫେର ବାହାନୁଛନ୍ ବାବୁ ଘରେ। ହଁ। ନାଇଁ କାଁ? ହଁ। ଆର୍ ରାଧିକା ବୋଲନ୍ତି ନାରୀ ନିନ୍ଦିଲ, ନାରୀ ଅଟନ୍ତି ସଂସାରେ ସାର। ହଁ। ଆର୍ ନାରୀ ଅଟେ ଜ୍ଞାନ ଘରର ଗ୍ରନ୍ଥା। ହୟ ଗୋ। ଆର୍ ନାରୀ ଅଟେ ପର ଘରର କର୍ତ୍ତା ଯେ, ନାରୀ ବିନା ଗୃହ ଶୂନ୍ୟ। ଏ ତୋର ଚେତା ହଜି ଯିବ ରେ ଧନ, ତୋର ଭେଳା ବୁଡ଼ି ଯିବ। ଏ ତୋର ଚେତା ହଜି ଯିବ ରେ ଧନ, ତୋର ଭେଳା ବୁଡ଼ି ଯିବ। ଆର୍ ଦୀନବନ୍ଧୁ, କୃପାସିନ୍ଧୁ, ଜଗବନ୍ଧୁ ଗୋ, ଆର୍ ଶ୍ରେଷ୍ଠ ଅଟେ ନାରୀ ଜନ୍ମ। ଦୀନବନ୍ଧୁ, କୃପାସିନ୍ଧୁ, ଜଗବନ୍ଧୁ ଗୋ, ଆର୍ ଶ୍ରେଷ୍ଠ ଅଟେ ନାରୀ ଜନ୍ମ। ବାବୁ ଗୋ, ଆର୍ କହିଲ ଯେଉଁ ପଞ୍ଚକୃଷ୍ଣ କଥା ସତ୍ୟ ନୁହେଁ, ଅଟଇ ମିଥ୍ୟା। ହଁ। ଆର୍ ସୁମନ କୁମନ ବିମନ ମନ, ଆର୍ ଅମନ ମିଶିନ ଏ ପଞ୍ଚକୃଷ୍ଣ ଯେ ଏହା ଅଟେ ପଞ୍ଚମନ। ଆର୍ ପଞ୍ଚକୃଷ୍ଣ ଏହା କେବେ ତ ନୁହଇ। ହଇ। ଆର୍ ପଞ୍ଚକୃଷ୍ଣ ଏହା କେବେ ତ ନୁହଇ। ନନୀଲୋ, ସୁମନ, କୁମନ, ବିମନ, ମନ। ହଁ। ଆର୍ ଅମନ ମିଶ୍ର ଏଇଟା ପରେ ପଞ୍ଚକୃଷ୍ଣ ବୋଲିକରି ବାବୁ ଘରେ ବୁଝଉଛନ୍। ହଁ। ଏଟା ନାଇଁ ହେଇପାରେ। ହଁ। ଏଇଟା ପଞ୍ଚମନ ଅଟେ, ଜାଣିଛ କି ନାଇଁ? ହଁ, ସତେ। ଆର୍ ପଞ୍ଚକୃଷ୍ଣ ଏହା କେବେ ତ ନୁହଇ। ହେଲେ ଆମେ କେନ୍ଥିରୁ ପ୍ରମାଣ ଦେମା ଜାଣିଛ? ଆର୍ ଦେଖ ନୃସିଂହ ପୁରାଣ ବାପ ଧନ। ଶରୀରାର୍ଥ ବ୍ରହ୍ମ ଜ୍ଞାନ ଗୋ। ଆରେ ମନେ ପଣ୍ଡିତ ଦହି ତୁଠ ଚୋରି କଲୁ ସମସ୍ତ। ହଁ। ଆର୍ ନାରୀ ବସ୍ତ୍ର ଚୋରି କରିବା ଜାଣ, ଆର୍ ଏହା ଅଟେ କି ପଣ୍ଡିତଙ୍କର କାମ ଯେ। ଆର୍ ଆରେ ନିର୍ଲଜ ପାମର। ଆର୍ ଲିମ୍ବ ବୃକ୍ଷେ ଯେତେ ରେ ସୁନା ଦହି ଦୁଧ ଦେଲେ। ଆର୍ ଲିମ୍ବ ବୃକ୍ଷେ ଯେତେ ରେ ସୁନା ଦହି ଦୁଧ ଦେଲେ। ନନି ଲୋ, ଲିମ୍ ଗଛ ତଲକେ ଯିବ। ଲିମ୍ ଗଛ ତ ହଉଛେ ପିତା, ସେନେ ପାକଟେ ଚିନି ଢାଲବ, କି ଡବେ ମହୁ ଢାଲଲେ, କି ଦହି ଦୁଧ କିମ୍ବା ଗୁରସ ଢାଲଲେ, ସେନେ କେତେବେଲେ ମଧୁର ହେବା କେଁ? ନାଇଁ ହେଇପାରେ। ଆର୍ ଲିମ୍ବ ବୃକ୍ଷେ ଯେତେ ଦହି ଦୁଧ ଦେଲେ, ଆର୍ ସୁଜନେ ହୋ, ଆର୍ ସେ ତ କେବେ କି ହେବ ମଧୁର। ବାବୁ ଗୋ, ତମର ସଠିକ ପଞ୍ଚକୃଷ୍ଣ କେନ୍ତା ଯେ? ମତେ ବୁଝେଇକି ଟିକେ କହିଲ। ବୋଇଲେ ଏଇଟା କହେନୁ, ଏ ବିଶ୍ୱାସ ନାଇଁ ଲାଗଲା। ନାଇଁ ହେଇପାରେ। ବାବୁରେ, ତାହେଲେ ଅରିଜିନାଲ ପଞ୍ଚକୃଷ୍ଣ କେନ୍ତା ବୋଲୁଛନ୍? ତାହେଲେ କହିଦେମା। ଆଗୋ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ମାଇ, ଆର୍ ପଞ୍ଚକୃଷ୍ଣ କଥା ଗୋ ଶୁଣ ମନ ଦେଇ। ଆଗୋ ସୁବଳ ସୁଦାମା ମଧୁମଙ୍ଗଳ, ଦାମକୁ ମିଶି ପଞ୍ଚବାଳ ଯେ ଅଟେ ପଞ୍ଚକୃଷ୍ଣ। ଆଗୋ ଗୋପାଳ ଗାଳେ ପ୍ରମାଣ ରହିଛି, ଆଗୋ ଗୋପାଳ ଗାଳେ ଗୋ ପ୍ରମାଣ ରହିଛି। ସଜନୀ ଗୋ ରାଧା ମାଇ ରେ ମୋର ସୁନା ମାଇ, ଆରେ ତୋତେ ମୁଇଁ ଦେବି ବୁଝାଇ। ବାବୁରେ, ସୁବଳ ସୁଦାମା ମଧୁମଙ୍ଗଳ ଦାମକୁ ମିଶି ପଞ୍ଚବାଳ ଯେ, ଏହା ଅଟେ ପଞ୍ଚକୃଷ୍ଣ। ମାଇ ହରକେ କହ, ହେଲା ବୋଇଲେ କବାଟଟା ଖୋଲିଦେବେ। ହେଲା କାଁ ବୋଲୁଛ? ହେ ଅଧରାତି ଯେନ୍ ଦୁଇ ଜଣ ନାଇଁ ଆଇଛ କାଁ? ଏଟା ଅଲଗା କାର୍ ଘରକେ ଯିବା, ଠକବ ଗୋ ପିଲା। ଇନେ ଅଲଗା କିଛି ଆନି ହୁଏନ। ଅବସ୍ଥା ବହୁତ ପ୍ରକାର ଗଲାନ। ନାଇଁ ସେ। ହଁ। ଆର୍ କ୍ରୋଧେ କହୁଛନ୍ତି ତହିଁ ରାଧିକା, ଜାଣିଲି ନିଶ୍ଚୟ ତୁ ଅଟୁ ମୂର୍ଖଟା। ଆର୍ ସୁବଳ ସୁଦାମ ଦାମ ମଧୁମଙ୍ଗଳ, ଆର୍ ପଞ୍ଚକୃଷ୍ଣ ବୋଲି ଯାହାକୁ କହିଲ ଯେ ଏହା ଅଟେ ପଞ୍ଚକୃଷ୍ଣ ନୁହେଁ। କେବେ ନାଇଁ ସେ। ହଏ, ହଏ। ଜାଣିଛ କି ନି? ହଏ ଗୋ। ବାବୁ ଗୋ। ହଁ। ଆର୍ ସୁବଳ ସୁଦାମ ଦାମ ମଧୁମଙ୍ଗଳ, ଆର୍ ପଞ୍ଚକୃଷ୍ଣ ବୋଲି ଯାହା କହିଲ ଯେ, ଆର୍ ଏହା ନୁହେଁ ପଞ୍ଚକୃଷ୍ଣ। ହଁ। ପାଞ୍ଚଟା ସଖାକେ ଆମକୁ ପଞ୍ଚକୃଷ୍ଣ ବୋଲି କହୁଛନ୍। ହଁ। ଆର୍ ପଞ୍ଚ ସଖା ଏ ଜାନ ଭାବଗ୍ରାହୀ। ହଁ। କେନ୍ଥିଲେ ପ୍ରମାଣ ଅଛି ଜାଣିଛ? ହଁ। ଆର୍ ଚିତ୍ତ ବିନୋଦେ ପ୍ରମାଣ ବାପ ଧନ। ଚିତ୍ତ ବିନୋଦେ ପ୍ରମାଣ। ଚିତ୍ତ ବିନୋଦେ ପ୍ରମାଣ ବାପ ଧନ। କହଇ ମୂର୍ଖ ବିପିନ ଗୋ। ବାବୁ ଗୋ, ଆମକୁ ପାଗଲା କରନ ଗୋ ବାବୁ। ହଁ। ତୋର ମାମୁଁ ଘରେ ନାଇଁ ନା, ତମେ ତ ଜାଣିଛ। ଆର୍ କାଁ ହେଲା ଯେ ଏତେ ଘାଣ୍ଟି ଗୁଲି କରି ମାରୁଛ? ମୋର୍ ମାମୁଁ ନିନ, ଏ ତ ହେରା ହଞ୍ଜା ଆଇଛେ ବୋଲେ ଅଚିନ୍ତା ଖାଇବା ସବୁ ଯେତେ ନି କିନି। ବିମି ଗୋ। ହେନ୍ତା ନାଇଁ ସେ। ଆର୍ ତମେ କାଁ ହେଲା ଘାଣ୍ଟି ଗୁଲି କରି ମାରୁଛ ବୋଲୁଛେ? ମୁଇଁ ଟିକେ ଘାଣ୍ଟସି, ଘାଣ୍ଟସି ଆର୍ ତାର ପଛେ ମାରସି ନି। ସତେ କେଁ? ହଏ, ହଏ। ହେନ୍ତା ନାଇଁ ସେ। ଆରେ ଜଞ୍ଜାଲିଆ, ଜଞ୍ଜାଲ ଜାଲେ। ଆରେ ଘାଣ୍ଟିକେ ମାରୁଛୁ, ଆରେ ବାବୁ ଗୋ। ଆର୍ ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ଜଞ୍ଜାଲିଆ ଜଞ୍ଜାଲ ଜାଲେ। ଆର୍ ଘାଟି କାଏଁ ମାରୁଛୁ ଗୋ, ରାଜା ଘାଟି କାଏଁ ମାରୁଛୁ, ଆର୍ ବାବୁ ଗୋ। ନନି ଲୋ। କେତେଟା କୃଷ୍ଣ ହେନ୍ତା ନାଇଁ ସେ। ଏକ, ଦୁଇ, ଚାରିଟା କୃଷ୍ଣ। ଆର୍ ଜଞ୍ଜାଲିଆ ଜଞ୍ଜାଲ ଜାଲେ। ଆର୍ ଜଞ୍ଜାଲିଆ ଜଞ୍ଜାଲ ଜାଲେ। ଆର୍ ଘାଟି କାଏଁ ମାରୁଛୁ ଗୋ, ବାବୁ ଘାଟି କାଏଁ ମାରୁଛୁ, ଆର୍ ରାଜା ରେ। ଆର୍ ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ଆର୍ ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ। ଆର୍ ପିରତି ପିରତି ବୋଲି ତୁଇ ମୋର୍ ମହତ ସାରୁଛୁ।